ଜୁହାର, ବିଏନ୍ ନ୍ୟୁଜ୍‌ରେ ସ୍ୱାଗତ। ଆପଣମାନେ ଜାନିଥିବେ ଯେ ଓଡ଼ିଶାର ବିରାଟ ବିରାଟ ଜଙ୍ଗଲରେ ନିଆଁ ଲାଗିଯାଇଛେ। ବାରିପଦାର ଶିମିଳିପାଲ ହଉ କି ରିଆମାଲର ବିଭିନ୍ନ ଜଙ୍ଗଲ, ସିନ୍ଧେକେଲାର ଖୁଜେନ ପାହାଡ଼ ହଉ କି ଲଛିପୁରର ମଟିଆପାଲି ଜଙ୍ଗଲ, ସବୁଆଡ଼େ ନିଆଁର ତାଣ୍ଡବ। ଗତ ଦିନେ ବରପାଲି ଏନ୍ଏସିର ଭୁଲ ଲାଗି ମେନ୍ ଇଲେକ୍ଟ୍ରିକ୍ ଗ୍ରିଡ୍ ନିଆଁନୁ ବଚିଗଲା, ଯାହା ବିଏନ୍ ନ୍ୟୁଜ୍‌ରେ ଆପଣମାନେ ଦେଖିଥିବେ। ଗତ ଦିନେ ସେନ୍ତେଇ ବରପାଲି ବୁଢ଼ା ରଜାନୁ ନିଆଁ ଲାଗିଗଲା, ଯେନ୍ଥିରେ ଦି ଦିଟା ଢାବା, ହଲର ଘର ଆଦି ବଚିଗଲେ। ଠିକ୍ ସମିଆନୁ ଦମକଲ ଆସିକରି ନିଆଁ ଲିଭାଲା। ଇ ସବୁ ନିଆଁକେ ଲଗଉଛେ କିଏ? କେନ୍ତା କରି ନିଆଁ ଲାଗୁଛେ? ତାର୍ ପଛାଡ଼େ କାହାର ହାତ ଅଛେ? ଜନା ନି ପଡ଼ବାର୍। ଆମର୍ ସମକେ ଅନୁରୋଧ ଯେ ନିଜର୍ ଘରକେ ପୁଡ଼େଇକରି ତାମସା ଦେଖବାର୍ ଠିକ୍ ନାଇଁନ। ଦେଖୁନ୍ ଦୃଶ୍ୟ। ଧନ୍ୟବାଦ। ଜୁହାର।